ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା, ମୋର୍ ଚ୍ୟାନେଲରେ ଆପଣମାନକେ ସ୍ୱାଗତ। ଆଜି ମୁଇଁ ଆପଣଙ୍କ ଲାଗି ନେଇକରି ଆସିଛେଁ ସୁଜି ପୋଡ଼ପିଠାର ରେସିପି। ଇଟା ଆପଣ ବିନା ବିରି, ବିନା ଚାଉଲରେ ଆପଣ କମ୍ ଟାଇମରେ ଇଟା ବହୁତ ସୁନ୍ଦର ଭାବେ ବନେଇ ପାରବେ ଆଉ ତାର୍ ମଜା ନେଇ ପାରବେ। ଆମର୍ ଓଡ଼ିଶାରେ ଇଟା ପୁରା ଫେମସ୍ ଏ, ସମସ୍ତଙ୍କେ ଇଟା ବହୁତ ଭଲ୍ ଲାଗ୍ସି। ତ ଆପଣ ବି ଥରେ ଟ୍ରାଏ କରୁନ୍ ଆମର୍ ସୁଜି ପୋଡ଼ପିଠା। ତ ରେସିପି ଆମେ ଶୁରୁ କର୍ମା। ମତେ ସୁଜି ପୋଡ଼ପିଠା ଲାଗି ମତେ ଛେନାର ଦରକାର। ତ ଇନେ ମୁଇଁ ଅଧା ଲିଟର ଗୁରସ୍କେ ଇନେ ଫୁଟବାର୍ ଲାଗି ଛାଡ଼ି ଦେଇଛେଁ ଗ୍ୟାସ୍ରେ। ଆଉ ଇଟା ଦେଖୁଥିବେ, ଭଲ୍ କରି ବି ଟିକେ ଫୁଟି ଆସ୍ଲାନ। ଏବେ ମୁଇଁ ଇଥିରେ ଭିନେଗାର ଏଡ୍ କରବି। ତ 2 ଚାମଚ ମୁଇଁ ଭିନେଗାର ନେଇଛେଁ। ଆଉ ଯେତ୍କି ଭିନେଗାର ନେଇଛେଁ, ସେତ୍କି ମୁଇଁ ପାଣି ଏଡ୍ କରିଦେବି। ପାଣି ଦେଇକରି ଭଲ୍ କରି ଗୁଲେଇ ଦେବି। ଆଉ ଗୁରସ୍ରେ ମୁଇଁ ଧୀରେ ଧୀରେ କରି ମିଲାତେଲ୍ ଯିବି। ତ ଇଟା ଭିନେଗାରକେ ମୁଇଁ ପାଣି ସାଙ୍ଗେ ମିଲେଇ ଦେଲା ବାଦ୍ ମୁଇଁ ଗୁରସ୍ରେ ଇଟା ଧୀରେ ଧୀରେ କରି ଏଡ୍ କରିଦଉଛେଁ। ଏକା ସାଙ୍ଗେ କେବେ ବି ଭିନେଗାରକେ ଏଡ୍ ନି କରବେ, ଆରାମସେ ଧୀରେ ଧୀରେ କରି ଦେବେ। ତ ଆମର୍ ଗୁରସ୍ରୁ ଛେନା ବାହାରି ଯିବା। ତ ଇନେ ଦେଖୁଥିବେ, ଆମର୍ ଗୁରସ୍ ଛିଡ଼ି କରି ଛେନା ବାହାରି ଯାଇଛେ। ମୁଇଁ ଏବେ ଗ୍ୟାସଟାକେ ବନ୍ଦ କରିଦେବି। ଭଲ୍ କରି ଆପଣ ମିଲେଇ ଦେବେ। ଆଉ ଗ୍ୟାସଟା ମୁଇଁ ଏବେ ବନ୍ଦ କରିଦେଇଛେଁ। ଏବେ ଆମେ ଛେନାଟାକେ ଛାନିଦେମା। ତ ଇନେ ଗୁଟେ ବାଉଲଟେ ନେଇଛେଁ, ବାଉଲ ଉପରେ ଗୁଟେ ଚାଲନିଟେ ଦେଇ ଦେଇଛେଁ। ଆଉ ଆପଣ ଇ ଜାଗାରେ କପଡ଼ାରେ ବି ଛାନି ପାରବେ। ତ ସବୁ ଛେନାକେ ଦେଇ ଦେଇଛେଁ। ଆଉ ଦେଖୁଥିବେ, ପାନିଟା ତଲେ ରହିଯାଇଛେ, ଆମର୍ ଛେନାଟା ବାହାରି ଯାଇଛେ। ଏବେ ମୁଇଁ ଏଥିରେ ସାଦା ପାନି ମୁଇଁ ଇନେ ଏଡ୍ କରିଦେବି ଆଉ ଭଲ୍ କରି ଧୁଇଦେବି, କାଏଁଯେ କି ଆମେ ଭିନେଗାର ଦେଇଛୁଁ, ତ ଆମର୍ ଛେନାଟା ଖଟା ଲାଗ୍ବା। ତ ଆପଣ ଭଲ୍ କରି ଛେନାକେ ଭଲ୍ କରି ଧୁଇବେ। ତ ଇନେ ଦେଖୁଥିବେ, ମୁଇଁ ଦୁଇ ତିନ୍ ଥର ଧୁଇ ଦେଇଛେଁ ଇଟାକେ। ତ ଇନେ ଦେଖୁଥିବେ, ଭଲ୍ କରି ଧୁଇ ସାରଲା ବାଦ୍ ମୁଇଁ ଇଟାକେ ବାହାର କରିଦେବି। ତ ଦେଖୁଥିବେ, ଥରେ 1 କପ୍ ପାନିରେ ଧୁଇଛେଁ, ଫିର୍ ଆଉ ଥରେ ଧୁଇଛେଁ। ଆଉ ଯେତେବେଲେ ଭଲ୍ କରି ଧୁଇଦେବେ, ତାର୍ ଖଟାପନ୍ ପଲେଇ ଯିବା। ତାର୍ ବାଦ୍ ଆପଣ ଟିକେ ହାଲକା ପ୍ରେସ୍ କରିଦେବେ ଚାମୁଚରେ, ତାକି ତାର୍ ଏକ୍ସଟ୍ରା ପାନିଟା ବାହାରି ଯିବା। ତ ଇନେ ଆମର୍ ଛେନା ରେଡି ହେଇଯାଇଛେ। ଏବେ ଆମେ ଇଟାକେ ସାଇଡ଼୍ରେ କରିଦେମା। ଆଉ ଇ ପାନିଟା ଆପଣ ଯେତେବେଲେ ବି ତରକାରୀ କିଛି କରବେ, ସେଥିରେ ୟୁଜ୍ ବି କରିପାରବେ। ଏବେ ମୁଇଁ ଆଉ ଗୁଟେ କଢ଼େଇଟେ ବସେଇ ଦେଇଛେଁ, ସେଥିରେ 4 କପ୍ ମୁଇଁ ପାନି ଏଡ୍ କରିଦେବି। ଆଉ ପାନିକେ ଟିକେ ଭଲ୍ କରି ହାଲକା ଟିକେ ଯେତେବେଲେ ଗରମ ହେଇଯିବା, ମୁଇଁ ଇନେ 1.5 କପ୍ ମୁଇଁ ଗୁଡ଼୍ ଏଡ୍ କରିଦେବି। ତ ଗୁଡ଼୍ ଜାଗାରେ ଆପଣ ଚିନି ବି ୟୁଜ୍ କରିପାରବେ, କିନ୍ତୁ ପୋଡ଼ ପିଠାରେ ଗୁଡ଼୍ଟା ବହୁତ ବଢ଼ିଆ ଲାଗ୍ସି। ଆଉ ଇଟାକେ ମୁଇଁ ଗୁଡ଼୍କେ ଟିକେ ପାନି ସାଙ୍ଗେ ଭଲ୍ କରି ମେଲ୍ଟ ହେବାର୍ ଲାଗି ଯେତେବେଲେ ଯାଏ ଗୁଡ଼ଟା ଭଲ୍ କରି ମେଲ୍ଟ ହେବା, ଆମେ ବାକି କାମଟା କରିଦେମା। ତ ଇଟା ମୁଇଁ ଛାଡ଼ି ଦେଇଛେଁ। ଏବେ ଗୁଟେ ଛୋଟ୍ କଢ଼େଇଟେ ନେଇଛେଁ, କଢ଼େଇରେ ମୁଇଁ ଘି ଦେଇ ଦେଇଛେଁ 3 ବଡ଼ ଚାମୁଚ, ଆଉ ସେଥିରେ କାଜୁକେ ମୁଇଁ ଫ୍ରାଏ କରିଦେବି। ତ ହାଲକା ଟିକେ ଲାଲ୍ ହେବାର୍ ଯାଏ ଆପଣ କାଜୁକେ ଭାଜି ଦେବେ। ତ ଇନେ ଦେଖିପାରୁଥିବେ, କାଜୁ ଆମର୍ ଭାଜି ହେଇଯାଇଛେ, ମୁଇଁ ତାକେ ଗୁଟେ ଗିନାରେ ବାହାର କରିଦେବି। ପୋଡ଼ ପିଠାରେ ଆପଣ ଯଦି କାଜୁ ଆଉ କିସମିସ୍ ଟିକେ ଦେବେ ତ ବହୁତ ଭଲ୍ ଲାଗ୍ସି। ତ କାଜୁ ଭାଜି ହେଲା ବାଦ୍ ମୁଇଁ ଇନେ କିସମିସ୍କେ ବି ଭଲ୍ କରି ଟିକେ ଭାଜି ଦେବି। ତ ଦେଖୁଥିବେ, କିସମିସ୍ ଭାଜଲା ବେଲେ ଆମର୍ କିସମିସ୍ ବି ଫୁଲି ଯାଉଛେ ଆଉ ବହୁତ ଟେଷ୍ଟ ଆଏସି ଆମର୍ ପୋଡ଼ ପିଠାରେ। ତ ଇନେ କିସମିସ୍ ବି ଭାଜି ହେଇଯାଇଛେ, ଦେଖୁଥିବେ, ମୁଇଁ ଇଟାକେ ବି ବାହାର କରିଦେଇଛେଁ। ତ ଇଟା ଏବେ ସାଇଡ଼୍ରେ ରଖିଦେବି। ଆଉ ଇନେ ଆମର୍ ଗୁଡ଼୍ ବି ମେଲ୍ଟ ହେଇଯାଇଛେ, ଦେଖୁଥିବେ ଭଲ୍ କରି। ଆଉ ଇ ଜାଗାରେ ଆପଣ ଦେଖୁଥିବେ, ଗୁଡ଼୍ରେ ଆମର୍ କେତେ ମଇଲା ବାହାରିଛେ। ଗୁଡ଼୍ରେ ଟିକେ ବାହାରସି, ଆପଣ ହେଥିର୍ ଲାଗି ଯେତେବେଲେ ଆପଣ ଗୁଡ଼୍କେ ମେଲ୍ଟ କରବେ, ତ ଗୁଡ଼୍ ପାନିକେ ଆପଣ ଛାନିଦେବେ। ତ ମୁଇଁ ଗ୍ୟାସଟାକେ ବନ୍ଦ କରିଦେଇଛେଁ। ଆଉ ଇନେ ଦେଖୁଥିବେ, ଗୋଟେ ବାଉଲଟେ ନେଇଛେଁ, ଉପରେ କପଡ଼ା ଦେଇ ଦେଇଛେଁ, ଆଉ ତାକେ ମୁଇଁ ଛାନିଦେବି। ହଁ, ଯଦି ଆପଣ ଗୁଡ଼୍ ଜାଗାରେ ଯଦି ଚିନି ନଉଛନ୍, ତ ଚିନିକେ ଆପଣକେ ଛାନିକେ ନି ଲାଗେ। ଆଉ ଇ ଜାଗାରେ ଦେଖୁଥିବେ, କଢ଼େଇରେ ଆମର୍ କେତେ ମଇଲା ଆସିଛେ। ତ ଦେଖୁଥିବେ, ଆପଣ ଜରୁର ଗୁଡ଼୍କେ ଆପଣ ଛାନବେ। ତ ଇନେ ଦେଖୁଥିବେ, କପଡ଼ାରେ ବି କେତେ ମଇଲା ଲାଗିଛେ। ତ ଗୁଡ଼୍କେ ଆପଣ ଜରୁର ଛାନି କରି ୟୁଜ୍ କରବେ। ତ ଇନେ ଦେଖୁଥିବେ, କପଡ଼ା ହଟେଇ ଦେଇଛେଁ, ଆଉ ଗୁଟେ ତଲେ ଚାଲନିଟେ ଦେଇଥିଲି। ଆଉ ଦେଖୁଥିବେ, ଆମର୍ ପୁରା କ୍ଲିନ୍ ଆମର୍ ଗୁଡ଼୍ ପାଣି ରେଡି ହେଇଯାଇଛେ। ଏବେ ଆମେ ତାକେ କଢ଼େଇରେ ଏଡ୍ କରିଦେମା। ତ ମୁଇଁ କଢ଼େଇକେ ଭଲ୍ କରି ଧୁଇ ଦେଇଥିଲି, ଏବେ ମୁଇଁ ତାକେ ଏଡ୍ କରିଦେବି ଆମର୍ ଗୁଡ଼୍ ପାଣିଟା। ଆଉ ଏବେ ଆମେ ବାକି ପ୍ରୋସେସ୍ ଶୁରୁ କର୍ମା। ଏବେ ଗ୍ୟାସଟାକେ ଅନ୍ କରିଦେଇଛେଁ ଆଉ ଏଡ୍ କରବି ଅଧା ଚାମୁଚରୁ ଟିକେ କମ୍ ନୁନ୍ ଦେଇଦେବି, ଗୋଲମରିଚି ପାଉଡର ଅଧା ଚାମୁଚରୁ ଟିକେ କମ୍ ଦେବି, ଆଉ ଇନେ ନେଇଛେଁ ମୁଇଁ ଇଲାଚି ପାଉଡର। ଇଲାଚି ପାଉଡର 1 ଚାମୁଚ ଦେବି, ଆଉ ଅଦା 1 ଇଞ୍ଚକେ ମୁଇଁ କୁଟି ଦେଇଥିଲି, କୁଟି କରି ଇନେ ଏଡ୍ କରିଦେବି, ଆଉ ତେଜପତର ଦୁଇରୁ ତିନିଟାକେ ମୁଇଁ ଛୋଟ ଛୋଟ କାଟି ଦେଇଛେଁ, ଏଡ୍ କରିଦେଇଛେଁ। ଆଉ ଇନେ ଅଧା ନଡ଼ିଆକେ ମୁଇଁ କୋରି କରି ଏଡ୍ କରିଦେଇଛେଁ। ଆଉ ଏବେ ଆମେ ଯେନ୍ ଛେନା ବାହାର କରିଥିଲା, ସେ ଛେନାଟା ଇନେ ଏଡ଼୍ କରିଦେମା। ସବୁଟା ଆମେ ଗୁଟେ ସାଙ୍ଗେ ଆମେ ଏଡ଼୍ କରିଦେମା। ଆଉ ଯେନ୍ କାଜୁ ଆଉ କିସମିସ୍ ବି ମୁଇଁ ଭାଜି କରି ରଖିଥିଲି, ସେଟା ବି ମୁଇଁ ଇନେ ଏଡ଼୍ କରିଦେବି। ଆଉ ଆମେ ଏବେ ଗୁଡ଼୍ ପାନିକେ ଆମେ ଭଲ୍ କରି ଫୁଟବାର୍ ଲାଗି ଦେମା। ତ ଇନେ ଦେଖୁଥିବେ, ଗୁଟେ ଉବାଲ ଆସିଯାଇଛେ। ତ ଏବେ ଆମେ ଇ ଜାଗାରେ ସୁଜି ଏଡ଼୍ କର୍ମା। ତ ଇନେ ଦେଖୁଥିବେ, ମୁଇଁ 1 କପ୍ ସୁଜି ନେଇଛେଁ। ତ ସୁଜି ମୁଇଁ 2 କପ୍ ଏଡ଼୍ କରବି। ତ ପହେଲା 1 କପ୍କେ ଆରାମସେ ଧୀରେ ଧୀରେ ଏଡ଼୍ କରବେ ଆଉ ଗୁଡ଼୍ ପାନିରେ ଆପଣ ମିଲାତେଲ୍ ଯିବେ। ତ ଏକା ସାଙ୍ଗେ କେବେ ବି ଆପଣ ସୁଜିକେ ଦେଇକରି ଆପଣ କେବେ ବି ନି ମିଲାବେ, ନହେଲେ ଗେଟା ବାନ୍ଧିଯିବା। ଆଉ ଇନେ ଦେଖିବେ, ମୁଇଁ ନେକ୍ସଟ, ମାନେ ଆଉ 1 କପ୍ ମୁଇଁ ଇନେ ସୁଜିକେ ଏଡ଼୍ କରି କରି ଭଲ୍ କରି ମିଲେଇ ଦଉଛେଁ। ଆଉ ଗ୍ୟାସ୍ର ଆଁଚଟାକେ ଆପଣ ଇନେ ଲୋ ରଖିଥିବେ, କାଏଁଯେ କି ଯଦି ହାଇ ଫ୍ଲେମ୍ ୟା ତ ମିଡ଼ିୟମ୍ରେ ଯଦି ଆପଣ ଯଦି ସୁଜିକେ ମିଲାବେ, ତ ସୁଜି ବହୁତ ଜଲ୍ଦି ଆପଣଙ୍କର ଶୁଖିଯିବା, ତ ସିଝି ନି ପାରେ। ତ ଲୋ ଆଁଚରେ ହିଁ ସୁଜିକେ ପକାବେ। ଯେତେବେଲେ ଭଲ୍ କରି ମିକ୍ସ ହେଇଯିବା, ଆପଣ ମିଡ଼ିୟମ୍ ଆଁଚରେ କରିଦେବେ। ତ ଇନେ ମୁଇଁ 2 କପ୍ ସୁଜି ଏଡ଼୍ କରି କରି ଭଲ୍ କରି ମିଲେଇ ଦେଇଛେଁ, ଦେଖୁଥିବେ, ଆଉ ଟିକେ ଶୁଖି ବି ଆସ୍ଲାନ, ଆଉ ଆମର୍ ସୁଜି ବି ଭଲ୍ କରି ଫୁଲି ଆସ୍ଲାନ। ଏବେ ଇ ଷ୍ଟେଜ୍ରେ ମୁଇଁ 1 ଚାମଚ ଘି ଏଡ଼୍ କରିଦେବି। ତ ଦେଶୀ ଘି ଏ, ଦେଶୀ ଘି ଆମର୍ ପୋଡ଼ ପିଠାରେ ବହୁତ ବଢ଼ିଆ ଲାଗ୍ସି। ତ ଦେଶୀ ଘିର ୟୁଜ୍ କରବେ ଆପଣ। ଆଉ ଘିକେ ମୁଇଁ ଦେଇକରି ଭଲ୍ କରି ମିଶେଇ ଦେବି। ଘି ଯଦି ଆମର୍ ଇ ଜାଗାରେ ଦେମା, ତ ଆମର୍ ଯେତେବେଲେ ପୋଡ଼ ପିଠାଟା ବନାମା, ତ ବହୁତ ବଢ଼ିଆ ଚିକନିଆ ଆସ୍ବା ଆଉ କଢ଼େଇରୁ ବି ଛାଡ଼ିଯିବା। ତ ଗ୍ୟାସ୍ ବନ୍ଦ କରିଦେଇଛେଁ ମୁଇଁ ସେଥି। ଆଉ ଏବେ ଇନେ ମୁଇଁ ଗୁଟେ କେକ୍ ଟିନ୍ଟେ ନେଇଛେଁ। କେକ୍ ଟିନ୍ରେ ମୁଇଁ ଘି ଏଡ଼୍ କରିଦେବି ଆଉ ଭଲ୍ କରି ଗ୍ରୀସ୍ କରିଦେବି ବ୍ରସ୍ରେ। ତ ଦେଖୁଥିବେ, ଘି ଦେଇକରି ମୁଇଁ ଭଲ୍ କରି ଗ୍ରୀସ୍ କରିଦଉଛେଁ ଚାରିଆଡ଼େ। ତ ଉପର୍ ଯାଏ ଆପଣ ଘିଟାକେ ଲଗାବେ, ତାକି ଆମର୍ ଯେତେବେଲେ ପୋଡ଼ ପିଠାଟା ଦେମା, ତ ଟିକେ ହାଲକା ଫୁଲବା, ତ ଆମର୍ ମାନେ କେକ୍ ଟିନ୍ରେ ନି ଚପକେ। ଆଉ ଇନେ ନେଇଛେଁ ମୁଇଁ କଦଲୀ ପତ୍ର, ତ ତାକେ ମୁଇଁ ରାଉଣ୍ଡ ସେପ୍ରେ ମୁଇଁ କାଟି ଦେଇଛେଁ, ତାକେ ତଲେ ଦେଇଦେବି ଆଉ ତାର୍ ଉପରେ ବି ମୁଇଁ ଘିଟା ଏଡ଼୍ କରିଦେବି, ତାକି ଆମର୍ ଯେନ୍ ପୋଡ଼ ପିଠା ବେଟରଟା ଦେମା, ମାନେ ଡୋଟା ଦେମା, ତ ସେଟା ନି ଚପକିବା। ତ ଦେଖୁଥିବେ, ମୁଇଁ ଘିଟା ଲଗେଇ ଦେଇଛେଁ। ଏବେ ଆମେ ଯେନ୍ ବନେଇଥିଲାଁ ଜତନୀଟା, ସେଟା ଇନେ ଆମେ ଏଡ଼୍ କରିଦେମା ସବୁଟାକେ। ତ ହାଲକା ହାଲକା ଦେଇକରି ଆପଣ ପ୍ରେସ୍ କରତେଲ୍ ଯିବେ, ତାକି ଆମର୍ ମଝିରେ ଗ୍ୟାପ୍ ନି ରହେବା। ତ ଭଲ୍ କରି ଟିକେ ପ୍ରେସ୍ କରବେ। ଯେତେବେଲେ ହାଲକା ଟିକେ ଥଣ୍ଡା ହେଇଯିବା, ସେତେବେଲେ ଆପଣ ଏଡ଼୍ କରବେ। ତ ହାତରେ ଭଲ୍ କରି ଆପଣ ଟିକେ ଦବେଇ ଦବେଇ କରି ଆପଣ ପୁରା କେକ୍ ଟିନ୍ରେ ଭରିଦେବେ ଚାରିଆଡ଼େ। ତ ଦେଖୁଥିବେ, ଯେତେବେଲେ ହାଲକା ଟିକେ ଥଣ୍ଡା ହେଇଗଲା, ତ ମୁଇଁ ହାତରେ ପ୍ରେସ୍ କରିଦଉଛେଁ ଦବେଇ ଦବେଇ କରି, ତାକି ମଝିଟା ଗ୍ୟାପ୍ ନି ରହେବା। ତ ବହୁତ ବଢ଼ିଆ ଲାଗ୍ସି। ଆପଣ ଗୋଟେ କଢ଼େଇରେ ବି ଆପଣ ବନେଇ ପାରବେ। ଯଦି ମୋଟା ବାଲା କଢ଼େଇ ଅଛେ, ତ ସେଥିରେ ବି ଆପଣ ଡାଇରେକ୍ଟ ବନେଇ ପାରବେ। ତ ଇନେ ମୁଇଁ ଜତନୀଟାକେ ଭଲ୍ କରି ମୁଇଁ ସମାନ ଭାବେ ଦେଇ ଦେଇଛେଁ। ତାର୍ ଉପରେ ମୁଇଁ ଘି ଏଡ଼୍ କରିଦେବି, ଭଲ୍ କରି ଟିକେ ଘଷି ଦେବି। ଦେଖୁଥିବେ, ଦେଶୀ ଘିକେ ମୁଇଁ ଏଡ଼୍ କରିଛେଁ, ଦେଖୁଥିବେ। ଆଉ ଇଟା ପୁରା ପରଫେକ୍ଟ ରେଡି ହେଇଯାଇଛେ। ତ ଇନେ ପୁରାପୁରି ରେଡି ହେଲା ବାଦ୍ ଆମେ ନେକ୍ସଟ ପ୍ରୋସେସ୍ରେ ଯିମା। ତ ମୁଇଁ ସାଇଡ଼୍ରେ ଗ୍ୟାସ୍ରେ ଚଢ଼େଇ ଦେଇଛେଁ ଗୋଟେ କଢ଼େଇଟେ। କଢ଼େଇରେ ମୁଇଁ ଦେଖୁଥିବେ ଗୋଟେ ପ୍ଲେଟ୍ଟେ ଦେଇ ଦେଇଛେଁ। ଆପଣଙ୍କର ପାଖେ ଯଦି ଷ୍ଟାଣ୍ଡ ଥିବା ତ ଷ୍ଟାଣ୍ଡ ଦେଇଦେବେ। ଆଉ ମୁଇଁ ଏବେ ଆମର୍ ଯେନ୍ ବନେଇଥିଲା ଜତନୀଟା କେକ୍ ଟିନ୍ରେ ଦେଇଛେଁ ଏଟା, ସେଟା ଆମେ ଇନେ ଏଡ଼୍ କରିଦେମା ଆଉ କଭର୍ କରିଦେମା ଆଉ ତାକେ 25ରୁ 30 ମିନିଟ୍ ଯାଏ ତାକେ ଆମେ ସିଝବାର୍ ଲାଗି ଦେମା। ତ ଇନେ 25 ମିନିଟ୍ ହେଇଯାଇଛେ, ମୁଇଁ ତାକେ ଖୋଲି କରି ଦେଖଉଛେଁ। ତ ଇନେ ଦେଖିପାରୁଥିବେ, ଆମର୍ ପୋଡ଼ ପିଠା ପୁରା ବହୁତ ବଢ଼ିଆ କରି ହେଇଛେ। ଆଉ ସାଇଡ଼୍ଟା ଦେଖୁଥିବେ, ତାର୍ କଲର୍ ବି ବହୁତ ବଢ଼ିଆ କରି ଚେଞ୍ଜ ହେଇଯାଇଛେ, ପୁରାପୁରି ପରଫେକ୍ଟ ସିଝିଛେ। ଏବେ ମୁଇଁ ଗ୍ୟାସ୍ ବନ୍ଦ କରି କରି ମୁଇଁ ତାକେ ବାହାର କରିଦେବି ଆଉ ଛୁରୀରେ ମୁଇଁ ସାଇଡ଼୍ଟାକେ ଟିକେ ଛଡ଼େଇ ଦେବି, ତାକି ଆମର୍ ଯେନ୍ ପୋଡ଼ ପିଠା ଅଛି ଆସାନୀ ସେ ପୁରା ପ୍ଲେଟ୍ରେ ବାହାରି ଯିବା। ତ ଦେଖୁଥିବେ, ମୁଇଁ ସାଇଡ଼୍ଟାକେ ଛଡ଼େଇ ଦେଇଛେଁ। ଏବେ ମୁଇଁ ବାହାର କରିଦେବି, ପଲଟେଇ ଦେବି। ତ ଇନେ ଦେଖୁଥିବେ, ପଲଟେଇ ଦେଇଛେଁ ଆଉ ଯେନ୍ ଟିକେ ଗାର୍ ଟାଇପ୍ର ଆସିଛେ, ଇ କଦେଲ ପତରର ଯେନ୍ ମଝିରଟା ଥିସି ନା ଧାରଟା, ସେଥିରେ କିନ୍ତୁ କିଛି ନି। ଆମେ ତାକେ ତଲ୍ ଆଡ଼ଟା ଆମେ ଯେତେବେଲେ ପକାମା, ତ ସେଟା ଆରାମସେ ସିଝିଯିବା। ତ ମୁଇଁ କେକ୍ ଟିନ୍ରେ ଦେଇ ଦେଇଛେଁ। ଏବେ ଆମେ ତାକେ ଆଉ 10ରୁ 15 ମିନିଟ୍ ସିଝବାର୍ ଲାଗି ଦେମା। ତ ଗୋଟେ ସାଇଡ଼୍ଟା ହେଇଯାଇଛେ, ଆର ସାଇଡ଼୍ଟା ବି ଆମେ ଟିକେ ପକେଇଦେମା। ତ ଯେତେବେଲେ ବି ପୋଡ଼ ପିଠା ବନାବେ, ଦୁହି ସାଇଡ଼୍ ପକାବେ, ତ ଆମର୍ ପୋଡ଼ ପିଠା ପୁରା ପରଫେକ୍ଟ ପୁରା ଟେଷ୍ଟ ଲାଗ୍ସି। ତ ଇନେ 15 ମିନିଟ୍ ହେଇଯାଇଛେ ଆଉ ଦେଖୁଥିବେ ତାର୍ କଲର୍, ମସ୍ତ କଲର୍ ଆସିଛେ। ଆଉ ଯେତେବେଲେ ଆମେ କିସମିସଟା ଦେଇଛୁଁ, ସେଟା ତଲ୍ ଆଡ଼େ ଥିଲା। ତ ଇନେ ଦେଖୁଥିବେ, କିସମିସଟା ବି ଆମର୍ ବହୁତ ବଢ଼ିଆ କରି ସିଝିଛେ, ବହୁତ ବଢ଼ିଆ ଦିଶୁଛେ ଆମର୍ ପୋଡ଼ପିଠା। ଆଉ ଇନେ ମୁଇଁ ଆମର୍ ପୋଡ଼ପିଠାକେ ଗୁଟେ ପ୍ଲେଟ୍‌ରେ ବାହାର କରିଦେଇଛେଁ। ଆଉ ଦେଖୁଥିବେ, ଆମର୍ ପୋଡ଼ପିଠା ବହୁତ ସୁନ୍ଦର ବନିକରି ରେଡି ହେଇଯାଇଛେ। ଆଉ ଇଟା ଦେଖୁଥିବେ, ଦେଖବାରେ ଯେତ୍କି ସୁନ୍ଦର ଦିଶୁଛେ, ଖାଇବାରେ ତାର୍ ଡବଲ ମଜା ଲାଗିଥିଲା। ତ ଇନେ ଦେଖୁଥିବେ, ମୁଇଁ ପ୍ଲେଟ୍‌ରେ ବାହାର କରିଦେଇଛେଁ। ଏବେ ଆମେ ତାର୍ କଟିଂ କରିଦେମା। ତ ଆପଣଙ୍କର ମନ ପସନ୍ଦରେ ତାର୍ କଟିଂ କରିଦେବେ, ଛୋଟ କରିପାରବେ ୟା ତ ବଡ଼ ବି କରିପାରବେ। ଆଉ ଯେତେବେଲେ ଦେଖୁଥିବେ କାଜୁଟା ଆଏସି ତ ଟିକେ ସାଇଡ୍ କରିଦେବେ, ନହେଲେ ଆପଣଙ୍କର ପୋଡ଼ପିଠାଟା ଇଆଡ଼େ ସିଆଡ଼େ ଟିକେ କଟିଯିବା। ତ ଦେଖୁଥିବେ, ମୁଇଁ ଇଟା କାଟି ଦଉଛେଁ। ଆଉ ବହୁତ ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି। ଆଉ ଏଇଟା ଆମର୍ ପ୍ରଭୁ ଜଗନ୍ନାଥ ଭଗବାନଙ୍କ ଅତି ପ୍ରିୟ ଭୋଗ ଏ। ତ ଆପଣ ରଥଯାତ୍ରାରେ ଆପଣ ଏଟାକେ ବନେଇ କରି ଆପଣ ଭୋଗ ବି ଲଗେଇ ପାରବେ। ତ ଜରୁର ଟ୍ରାଏ କରବେ। ଆଉ ଆପଣ ଯଦି ନି ଜାନି ପୋଡ଼ପିଠା, ତ ମୁଇଁ ପୁରା ପରଫେକ୍ଟ ତରିକାରେ ମୁଇଁ ଆପଣକେ ବତେଇଛେଁ। ଆଉ ବହୁତ ଟେଷ୍ଟି ରେସିପି ଏ, ଆପଣ ଘରେ ଜରୁର ଟ୍ରାଏ କରୁନ୍। ତ ମୁଇଁ ଇନେ ଆପଣକେ ଗୁଟେ ପିସ୍ ବି ଦେଖଉଛେଁ। ଦେଖୁଥିବେ, ପୁରା ମଝିଟା ବହୁତ ବଢ଼ିଆ କରି ସିଝିଛେ, ଆଉ ଆମର୍ ଦୁହି ଫାଲୁ ଭଲ୍ କରି ସିଝିଛେ। ମୁଇଁ ଗୁଟେ ଫାଲୁ ନି ସିଝେଇ। ଆପଣ ଯେତେବେଲେ ବି ଆପଣ ପୋଡ଼ପିଠା ବନାବେ, ତ ଦୁହି ସାଇଡ୍‌କେ ଆପଣ ଭଲ୍ କରି ପକାବେ। ତ ଆଜିର ଭିଡିଓ ଆପଣକେ କେନ୍ତା ଲାଗଲା, କମେଣ୍ଟରେ ଜରୁର ସେୟାର କରବେ ମୋର୍ ସାଙ୍ଗେ। ଆଉ ଆଜିର ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ। ଚ୍ୟାନେଲରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ତ ଆଜି ମୁଇଁ ରହିଲି, ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ।